କାଣା ଦାଦି? ଦାଦି? କେନ୍ ବା? ତମେ ଦି ବାପୁ ତ ଅଛ ନା? ହଏ। ଦି ବାପୁ ଅଛ, ଯେତେ କଥାବାର୍ତ୍ତା ନି ହଉଛ କେଁ? ହଏ। ମୁଇଁ ବୋଲଛେଁ ବେଲେ ବୁଇଲ୍ ଚରଉଛତ କେଁ ବୋଲଛେଁ ଇଆଡ଼େ। ହଁ। ହେଥିଲାଗି ହେଆଡ଼େ ଶୁନଲି ନର୍ଦି ଅଛେ। ମୁଇଁ କେତେ 10ଟା ଲୋକ୍ ଥିଲା ପରେ ଆବାଜ ହଉଛେ ନା? ହଏ। ଦି ବାପୁ ଯେନ୍ତା କଥାବାର୍ତ୍ତା ହଉଛ ଯେ। ନି ହେବୁ କେଁ? କେନ୍ତା କେନ୍ତା କଥାବାର୍ତ୍ତା ହଉଛ ଏଟା? ଆରେ ବାଘ ଭାଲୁ ଧାଇଁ ଆଇଲେ ମାନେ ଇଲେ ଥିବୁ ଆରୁ ଜଙ୍ଗଲ ତରା ନେ ହେଲା ହେଇକରି ଥିବୁ। ନାଇଁ, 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 ନାଇଁ। ଚାଲାକ୍ ଥିବୁ ହେଲେ ତ ହାତେ ଧରା ନାଇଁ ଦେବୁ କାହାରି। ହଁ। ଆର୍ ଭକୁଆ ହେଇକି ଥିବୁ ବେଲେ ତ ଗଡ଼ା ଖାଲେ ପଡ଼ିଯିବୁ, ପଛେ ପସ୍ତେ ପସ୍ତେ ମଲେ ହେଲେ କେଁ କାନ୍ଦବା। ଓ, ହେନ୍ତି କଥା ହେ। ହଁ। ମୁଇଁ ଗୋଟେ କିନ୍ ଗିଆ ବୁଲ୍ ଚରଉଛେ ବେଲେ, ଗୋଟେ ରାଉଣ୍ଡ ମାରି କରି ଆସୁଛେ ହେଥିଲାଗି। ହଁ, ତମେ ବୁଲୁଥ ନା ଏରିଆ। ହଁ, ମୁଇଁ ବୋଲେ କିନ୍ ଚରଉଛେ ଗିଆ ବୁଲ୍। ପଛେ ଦେଖୁଛେଁ, ଇଆଡ଼େ କଥା ହଉଛେ ତାକର୍ ଦି ବାପୁ। ହଁ, ଆମେ କଥା ହଉଛୁଁ, ଗୁର୍ଜି କାଟୁଛୁଁ। ଗୁର୍ଜି କାଟୁଛ? ହଁ, କାଁ କାଜି ଗୋଟେ। ଗୁର୍ଜିଟା, ଗୁର୍ଜି କୁଣା ଫିକବାଟା କେଁ ଭଲଟେ, ଭଲ୍ ଲାଗ୍ବା ହୋ? ଗୁର୍ଜି କୁଣା ଫିକବାଟା ନାଇଁ ସିନା, ଏବେ ଡାଇରେକ୍ଟ ଖାବାର୍ ନା? ଦିନୁ ଦିନୁ ଯୁଗ ବଦଲି ଗଲା। ହଁ। ନୂଆଖାଇ ଦିନ ଯେନ୍ ଚିରା ଚିରି ଫିକଲେ ସରଲା। ଆରୁ ଗୁର୍ଜି କୁଣାର କଥା ପାସରି ଦେଲେ, ବୁଢ଼ା ଦିନେ ଗୁର୍ଜି ମୁଠେ ବି ମାଗି ଆଣିଥିଲେ। ଆର୍ ଦେବୀ ଦେବତା ବୋଲି ପକଉଥିଲେ। ହଁ, ଏବେ ଯେନ୍ ଦେବତାକେ ପକାବାଟା ବି ନିସେ, ହଁ। ଆର୍ ଗୁର୍ଜି କୁଣା ଡଗରାବାଟା ବି ନିସେ। ହଁ। ଚିରା କୁଣା ଫିକୁଛତ୍, ପଡ଼ୋ ନି ପଡ଼ୋ ଦେବତା ନେ। ହଁ। ଏଟା ଗୋଟେ ସାର। ହଁ, ହଁ, ହଁ। ଆର୍ ଆମେ ଠକୁଛୁଁ ହେଲେ ବି ଆର୍ ଦୁନିଆ ଲୋକେ ଯା ପଚରାବୁ, ହଁ। ସବୁ ଏଇ କଥା ହୋ ବୁଢ଼ା ଠିକ୍ କହେଲା, କୁଣା ଫିକା ଛାଡ଼ିଦେଲେ ନା, ଆରୁ ଦୁଆରେ ଛେରା ଝିଟା ଛାଡ଼ିଦେଲେ ନା ବଲବେ କି ନି ଯେ କହେବୁ। ହଁ, ହଁ, ହଁ। ଆରୁ ଇ ଯେନ୍ ଗୁର୍ଜି ଆକ୍ଚୁଆଲି କମାସ ଯେଟା ବିକସ କି ତୁମେ ଖାଏସ ଏଟା? ଇ ଗୁର୍ଜିକେ ଖାଏବୁ କେନ୍ ପାଲନ? ଏବେ ଭାତ୍ ତ, ଧାନ୍ ଭାତ୍ ତ ନି ଖାବାର୍ ନା, ଫିକି ଦଉଛ। ଆର୍ ଗୁର୍ଜି ଭାତ୍ ଖାଏବୁ। ହଁ, ହଁ। ଇଟା ମନର୍ ଭରମ୍ କେ ଟଙ୍କା ପଇସା ହେସି, କିଲୋକେ 10 ଟଙ୍କା 20 ବଲସ ଯେ, ହେଟାକେ ଇଟା 30 ଟଙ୍କା ଅଛି। ହେ ବୁନି ହେଲେ ଦେଖୁଁ ବଲସୁଁ। ହଁ, ହଁ। ଏତେ ଖେତ ନି ଦି ପାରନୁ ଆମେ, କମେଇ କରି ବି ଭକୁଆ ହେନୁ। ତେନୁ କରି ଗୁର୍ଜି ପଣକା ରୁମ୍ ବାଏ ଦିଶୁଛେ। ମାନେ ଖୋଲ ଦେଲା ଭୂତି ବି ନି ବାହାରେ। ହଁ, ଆକ୍ଚୁଆଲି। ଏ ଅଲସିଆ କୋହଡ଼ିଆ ହେଲେ ତ ନି କାଟତା ନା। ହଁ। ମାନେ ଗାଁରେ ନିଶତ ନି ନା ବୋଲିକେ ତାହା ବୋଲି ଗୁର୍ଜିକେ କୋଲ୍ ଦେଇଛୁଁ। ହଁ, ହଁ। ଆର୍ ଦେଖବ ତ ସବୁ ଲୋକ୍, ଆମ ଦାଦିର୍ ଭିଡିଓ କେନ୍ତା ଲାଗୁଛେ ଯେ। ହଁ। ଆର୍ କହେବ। ହଁ। ହେଲା, ଫେର୍ ନେକ୍ସଟ ଭିଡିଓ ବନାମା ଆମ ଦାଦି ଆର୍ ମୁଇଁ କରି। ହେ କି ଦାଦି? ଏଇଟା ଭିଡିଓ ସେଟିଂ କରିଦେଲ ନା। ହଁ, ଏଟିକେ ବନେଇ ଦେସି ବେଲେ ଦାଦି ଶଙ୍ଖ ଦିନେ ନି ବନେଇସି ତ। ତମେ ବି ଭକୁଆ ହେଲ। କେନ୍ତା? ଆକା, କେନ୍ ଗୋଟେ ଦାଦି ସେ କେ ହେବାର୍ ନି ଦାଦି। ଦାଦି ଓଜାର କଥା ତ। କିଛି ନି ହେ, ବୁଢ଼ା ତ ଇଲା ଧରବାର୍ ଟାଇମ୍ ନି ହି ନା ହୋ, କେନ୍ତା ଗୁର୍ଜି କାଟୁଥିଲା ଆରୁ ଇ କଥା ଦୁରା କହେଲା ବୋଲି, ଆର୍ ବାକି ଲୋକ୍ କହେବେ କି ନି? ନାଇଁ କହନ୍, ନାଇଁ କହନ୍, ନାଇଁ କହନ୍। ହେନ୍ତା ନାଇଁ ନା। ଭଲ୍ ବଲସନ୍ ଦାଦି, ତମ ଦାଦି ସାଙ୍ଗେ ଭିଡିଓ ବନାବ ବଲସ। ଭିଡିଓ ତ ବନବା ନା ଯେ, ସରକାର କହିଦେଇଛେ ରେ ବାବୁ। ଏଟା ଦିନ ଭକୁଆ ଥିଲେ ବୁଢ଼ା। ଠିକ୍ ଅଛେ ଦାଦି, ହେନ୍ତା ଭିଡିଓ ରଖ୍ସି ନା ହୋ। ହଁ, ରଖ। ଆର୍ ତମର ଗିଆ ବୁଲ୍ ସରେ ସରେ ଦେଖି ଦିବା ଯାହା। ଗିଆ ବୁଲ୍ ନି ଚରାବାର ନା ଯେ।